बांध के आना पड़ेगा, हो साथ कंगन लेके आना, थोड़े बंधन लेके आना, हाँ निभाएंगे हम मिलके। Hello guys, welcome to next vlog video. ତ ଆଜି ଆମେ ଆସିଛୁ ଗୋଶାଲପଡ଼ାର ଦୁର୍ଗା ପୂଜା ଦେଖବାକେ। ତ ଆଜି ମୁଇଁ ଏ ଭିଡିଓରେ ଦେଖାଇବି ତମକେ କି କେନ୍ତା ଅଛେ ଆମର ଗୋଶାଲପଡ଼ାର ଦୁର୍ଗା ପୂଜା ଆର୍ ଏଥିର୍ ଡେକୋରେସନ୍ ସବୁ କେନ୍ତା ଅଛେ, ଚାଲ ଦେଖମା। ତ ଷ୍ଟାର୍ଟିଂରେ ଯେତେବେଲେ ମୁଇଁ ଏଣ୍ଟ୍ରି ମାରଲି, ଲିଚୁ ଲାଇଟ୍ ମାନେ କେତେଟା ନାଇଁ ଲାଗବାର୍, ଦେଖିପାରୁଥିବେ ଆପଣମାନେ ବି। ତ କିଛି କଥା ନାଇଁ, ଏଟା ତ ଜଷ୍ଟ ନର୍ମାଲ କଥା, କେନ ଟିକେ କାଣା ପାର୍କିଂ ହେଇଯାଇଥିଲେ ଏଟା ଏନ୍ତା ହେଇଯିବା। ତ ମୁଇଁ ଏଣ୍ଟ୍ରି କରିଦେଲି ତାର୍ ପାଖାପାଖି। ତ ଦେଖିପାରୁଥିବେ ଷ୍ଟାର୍ଟିଂରେ ଏକା ହନୁମାନ ଭଗବାନ ଆର୍ ଏ ସାଇଡ୍ରେ ନାଟ ହେବା, ଯେନ୍ଟା କି ଡନ୍ ନାଟ ବୋଲି ଜାନା ଯାଏସି। ଆରେ ଗାଇସ୍, ଆମର୍ ଗେଟ୍ ଦେଖିଲେ ଆଗେ ଫିଦା ହେଇଯିବ, ଏନ୍ତା ମସ୍ତ କରି ବନେଇଛନ୍। ଆର୍ ଏ ଲୋକମାନେ ବି ମସ୍ତ ଭିଡ଼ ହଉଛନ୍। ତ ଜରୁର ଆପଣମାନେ ଆସିକିନା ଦେଖିପାରବ ଏଟା ଆନେ। ତ କେନ୍ତା ବନେଇଛନ୍ ଦେଖ ଖାଲି ପୁରା ଗୋଟେ ଗୋଟେ ଡିଟେଲ୍ସ। ବାକି ମୋର୍ ମୋବାଇଲରେ ଟିକେ ଏତ୍କି କ୍ୟାପଚର୍ ନାଇଁ କରିପାରେ ସାୟଦ। ତ ଫିର୍ ବି ଚାଲ, କିଛି କଥା ନାଇଁ, ପୁରା ପାଖେ ଯାଇକିନା ଆପଣମାନକେ ଦେଖାଇବି କେନ୍ତା ଅଛେ ଭିତରେ, କେନ୍ତା ଡେକୋରେସନ୍ କରିଛନ୍। ତ ଚାଲ, ମୁଇଁ ଯାଉଛେଁ, ଜଲ୍ଦି ଜଲ୍ଦି ଯାଉଛେଁ ଆର୍ ଦେଖାଇବି ଆପଣମାନକେ। ତ ମସ୍ତ ଭିଡ଼ ବି ହଉଛନ୍। ଆପଣମାନେ ବି ଭବାନୀପାଟଣାରେ ଅଗର ଛତର ଯାତ୍ରା ଦେଖି ଆସୁଛନ୍ ତ ଏ ଗୋଶାଲପଡ଼ା ଆଡ଼େ ଗୋଟେ ଥର ଦେଖିକିନା ପଲାଇବ, କାଏଁ ଯେ କି ଏତେ ବଢ଼ିଆ ବନେଇଛନ୍। ଦେଖିପାରୁଥିବେ ଉପରେ ସିଲିଂ, ଯେନ୍ ସିଲିଂ କହିସତ୍ ନାଇଁ, ଉପରେ ଯେନ୍ତା ସଜାଇଛନ୍ ଯେ ପୁରା ମସ୍ତ। ଆର୍ ସାଇଡ୍ ମାନକେ ଭଗବାନ ମାନକେ ରଖିଛନ୍, ଯେତେ ଭଗବାନ ଦେଖିପାରୁଥିବେ। ଏଟା ମାନେ ସବୁ ମା ଦୁର୍ଗାର ଅବତାର ମାନେ ଯେତେ ବି ରଖିଛନ୍, ଦେଖିପାରୁଥିବେ। ଏ ସାଇଡ୍ରେ ଯେତେ ବି ଭଗବାନ ଅଛନ୍, ସବୁ ମା ଦୁର୍ଗା ହିଁ ଅଛନ୍। ତ ଏଟା ପୁରା ମିସ୍ ନାଇଁ କରବେ ଯେବେ ବି ବୋଲେ ଏ ଦଶହରା ଭିତରେ ଯଦି ଆଇବେ ଭବାନୀପାଟଣା ବୋଲେ ଜରୁର ଦେଖିକିନା ଯିବେ ଗୋଶାଲପଡ଼ାର ଦୁର୍ଗା ପୂଜା, କାହିଁକି ନା କେତେ ବଢ଼ିଆ ସଜେଇଛନ୍। ଆରେ ମୁଇଁ ଗଲା ବେଲେ ଏଟା ପୂଜା ଚାଲିଛେ, ତ ଟିକେ ସାଉଣ୍ଡ ହେବା ନା, ତ କିଛି ନାଇଁ, ତଲେ ଏନ୍ତା କରିଛନ୍ ଡିଜାଇନ। ଆର୍ ଏଇ ବାଟେ ଦେଖିପାରୁଥିବେ, ଏଇ ପାଖେ ଭାଇ ଭୋଗ ଦଉଛନ୍, ଆର୍ ସେଟା ଭଗବାନ ଆର୍ ପୂଜା ଚାଲିଛେ। ତ ଆପଣମାନେ କିଛି ଟେନସନ୍ ନେବାର ନାଇଁ, ପୁରା ମସ୍ତ ଦେଖବ, ଏନ୍ଜୟ କରବ, ଆର୍ ସବୁଆଡ଼େ ବୁଲବ। ଭବାନୀପାଟଣା ଯେତେ ଦୁର୍ଗା ପୂଜା ହଉଛେ ନାଇଁ କି, ସବୁଆଡ଼େ ବୁଲବ। ଆର୍ ଏଇ ପଡ଼ାର ଏଇ ପୂଜା ବି ପୁରା ମସ୍ତ ଅଛେ, ତ ପ୍ରୋଗ୍ରାମ ମାନେ ବି ଚାଲସି। ଯଦି ରାତିନେ ରହୁଛନ୍ ବୋଲେ ପ୍ରୋଗ୍ରାମ ମାନେ ସବୁ ଦେଖିକିନା ଯିବେ। ତ ଦୀପ ଫିପ୍ ଚାଲିଛେ, ଦେଖିପାରୁଥିବେ, ଏଟା ପୁରା ପୂଜା ତ ଚାଲିଛେ ନା, ଭଲ୍ ପୂଜା ଚାଲିଛେ। ତ ମୁଇଁ ଟିକେ ସ୍ଲୋ ମୋ କରିଦେଇଛେ ଯେ ତାଙ୍କର ଭଏସ ଟିକେ ଅଲଗା ଲାଗୁଥିବା ଆପଣମାନକେ। ଆର୍ କିଛି ନାଇଁ, ଏତ୍କି ଆଖା ଏ ଭିଡିଓରେ। ଆର୍ ଯଦି ତୁମମାନକେ ଏ ଭିଡିଓ ଭଲ୍ ଲାଗୁଛେ, ଲାଇକ୍ କରିଦେବ ଆର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବ, କାଏଁ ଯେ କି ଆଉ ନେକ୍ସଟ ଏନ୍ତା ଦୁର୍ଗା ପୂଜାର ବ୍ଲଗ୍ ଭିଡିଓ ଆହୁରି ଆଇବାର ଅଛେ। ଖୁବ୍ ଗୁଡ଼ା ମିସ୍ ହେଇଯାଇଛେ, ମତଲବ ନାଇଁ ଛାଡ଼ବାର୍ଟା, ଅପଲୋଡ଼ ନାଇଁ କରବାର୍ଟା, ଗୋଟେ ଗୋଟେ ଦିନକେ ଗୋଟେ ଗୋଟେ ଏନ୍ତା କରୁଛେ। ତ ଚାલો, କିଛି ନାଇଁ, ଏ ଭିଡିଓରେ ଏତ୍କି ଆଖା। ତ ମିଲବା ନେକ୍ସଟ ଭିଡିଓରେ, ଆର୍ ନେକ୍ସଟ ବ୍ଲଗ୍ ଭିଡିଓରେ ମୁଇଁ ଦେଖେଇବି ଆର୍ ଗୋଟେ ବଢ଼ିଆ ଦୁର୍ଗା ପୂଜା, ଯେନ୍ଟା କି ମୁଇଁ ନାଇଁ ଛାଡ଼ବାର୍ଟା, ଲେକିନ୍ ସୋସିଆଲ ମିଡିଆରେ ପୁରା ଗ୍ରୋ ଚାଲଲା ନା, ଭାଇରାଲ ହେଇଯାଇଛେ। ତ ଆପଣମାନେ ବି ଜାନିପାରୁଥିବେ କେନ୍ଟା କହୁଛେ ଯେ। ତ ହେଟା ଦେଖବା ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆର୍ ଇ ଭିଡିଓକେ ବି ଲାଇକ୍ କରିଦେବ। ଆର୍ ଏନ୍ତା ଭବାନୀପାଟଣାର ଦୁର୍ଗା ପୂଜା ଦେଖବା ଲାଗି ଚାହୁଁଛନ୍ ଅଲଗା ଲୋକମାନେ, ତୁମର ଲୋକ୍ ବାକ୍ ୟା ସାଙ୍ଗସାଥି ବୋଲେ ଭିଡିଓ ସେୟାର ବି କରିଦେବ ଗାଇସ୍। ତ thank you A video ଦେଖବା ଲାଗି।